ମୋର୍ ମେହେଜି ବି ଏତ୍କି ସୁନ୍ଦର ଦିଶସି ବୋଲିକରି ମୁଇଁ ଜାନି ନି ଥିରେ। ଆଜି ମିଟିଂ ଗୁଟେ ଯାଉଛୁଁ ଯେ କନିଆ କେତେ ଫେରସ୍ ଫାରସ୍ ହେଇକରି ବାହାରିଛେ। बात तो सही है। ରହ, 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 ହରବ ନି ହ, କେତେ ହରବରେ ସ, ପହଲାରୁ ଦେଖମା ନା। ଆଜିକା ଆମର୍ ବିଶ୍ୱାସୀ ଦଲ ସମାଜର ନୂଆଖାଇ ଭେଟଘାଟ ଅଛେ, ହେଥିଲାଗି ମୋର୍ ଭଞ୍ଜା ଆର୍ ମୁଇଁ ଇଟା ଯାଉଛୁଁ। ଆଉ ମୁଇଁ ଯେନ୍ତା ଆମର୍ ଘରନୁ ଖଣେ ଦୂର ବାହାରିଛେ, ମୋର୍ ଶାଲୀ ଦୁଇଟା ମତେ ଦେଖି ଦେଖି ଲାଇନ୍ ମାରୁଛନ୍, ତ ମୁଇଁ ବି ଲାଇନ୍ ଟିକେ ଟିକେ ଦେଇ କରି ଉସତ ବେଡ଼ା ଲେଖେ ଯାଉଛେଁ। ଆଉ ନୂଆଖାଇ ଭେଟଘାଟଟା ଆମର୍ କଂସାପଲା ନେ ହଉଥିଲା, ଆଉ ଯେନ୍ତା ପହଞ୍ଚିଲୁ ମୋର୍ ମେହେଜି ଦେଖ ମତେ ଛାଡ଼ି କରି ଆଘ ଆଘ ପଲଉଛେ। ଇଟା ହଉଛେ ମୋର୍ ବହେନ ଆର୍ ତମର୍ ବହୁର ବେଷ୍ଟ ଫ୍ରେଣ୍ଡ, ହେଥିଲାଗି ସାଙ୍ଗେ ସାଙ୍ଗେ ସବୁବେଲେ ଥିସି। ପହଞ୍ଚିଲା କି ପହଲା ଆମକେ ୱେଲକମ୍ କଲେ ଆଉ ନାସ୍ତା ନୁସ୍ତି ଦେଲା କି ଆମେ ଖାଇଲୁ। ए हे, रहा नहीं जाता। ଆ ଦେଖ, ଆମର୍ କୀର୍ତ୍ତନ ପାର୍ଟି ଗୁଟେ ବି ଆସିଗଲେ ନା, ଆଉ ଆମର୍ ମା ମାଉସୀ ମାନେ ବି ପିଠା ପୁଠି ବନେଇ କରି ଆମର୍ ନୂଆଖାଇ ଭେଟଘାଟ ନକେ ଆନୁଛନ୍ ଯେ ସେମାନକେ ୱେଲକମ୍ କରା ହଉଛେ। ଆଉ ସମସ୍ତ ବନ୍ଧୁ ଆସି ସାରଲା ପରେ ଆମର୍ ପୂଜା ପାଠଟା ଷ୍ଟାର୍ଟ କରା ହେଲା। ଆଉ ଆମର୍ ସମାଜର ମୁଖ୍ୟ ମୁଖ୍ୟ ଅତିଥି ବନ୍ଧୁ ମାନକେ ଷ୍ଟେଜ କେ ଡକାଗଲା ଆର୍ ଆମର୍ ସମାଜର ଉନ୍ନତି ଲାଗି ଭାଷଣ ଦିଆ ହେଲା। ପୂଜା ପାଠ ଆରୁ ଭାଷଣ ଦେଇ ସାରଲା ପରେ ସମସ୍ତ ବନ୍ଧୁକୁ ମୋର୍ ଭଞ୍ଜା ଆର୍ ମୁଇଁ ପରସାଦଟା ବାଟି ବୁଟା ଦେନୁ ଆର୍ ପଲେଇ ଆସନୁ ଆମେ ଦୁଇ ଜଣ ଖାଇବାର ଲାଗି। ଖାଇ ଖୁଆ ସାରଲା ପରେ ଦୁଇଟା ଟୁକେଲ କୀର୍ତ୍ତନ ପାର୍ଟି ମିଶି କରି ନାଚୁଥିଲେ, ସେଟା ଦେଖବାର ଲାଗି ଆମେ ଆସଲୁ। ଆଉ ଇ ପାସେ ନେ ଅଛେ ମୋର୍ ମାମୁ ଘର ଗାଁ, ତ ମୋର୍ ଭଞ୍ଜା ଆର୍ ମୁଇଁ ଯାଉଛୁ ମୋର୍ ବୁଢିଆ ଆଇକେ ଦେଖବାର ଲାଗି। ଫାଇନାଲି ଦେଖି ପାରୁଥିବ, ଇଟା ହଉଛେ ମୋର୍ ବୁଢିଆ ଆଇ, ଆଉ ମୁଇଁ ଯେଭେ ବି ମାମୁ ଘରକେ ଆଏସି ମୋର୍ ବୁଢିଆ ଆଇକେ ଦେଖିକିନା ଯାଏସି। ଆ ଦେଖ, ମୁଇଁ ତାର୍ ପାସକେ ପହଞ୍ଚି ନି ସାରବାର ତାଲ ଆର୍ ଖାଇବୁ ବଏଲେ ଆର୍ କାଣା ଗୁଟେ ଆନି ଦଉଛେ ବେଗରେ ଭରି କରି। ଏଇତେ ଦେଖ, ମୋର୍ ଆଇ କାଣା ଆନି ଦେଇଛେ ଯେ ଇଟାକେ ଆମେ ବଢଲ କହେସୁଁ, ତମେ କାଣା କହେସ ଯେ ଟିକେ କହେବ। ଆଉ ବର୍ତ୍ତମାନ ଫିରଘେ ଆମେ ପଲେଇ ଆସୁଁ ନା ନୂଆଖାଇ ଭେଟଘାଟ ନକେ ଡ୍ୟାନ୍ସ ପ୍ରୋଗ୍ରାମଟା ଦେଖବାର ଲାଗି।